ଏଜ୍ କେତେ ଦିନ ହେଇଗଲାନ, ମୁଇଁ କାନ୍ଦି କାନ୍ଦି ସେତାକେ ଭୁଲି ଯିମି, ଭୁଲି ଯିମି, ଭୁଲି ଯିମି କହୁଛେଁ। ଲେକିନ୍ ମୁଇଁ ଜାଣେ କଲେ ବି ମୋର୍ ମୁହଁନୁ ସେତାର୍ କଥା ହିଁ ବାହାରୁଛେ। ଯେତେ ଭୁଲାବାର୍ କେ କୋସିସ୍ କଲେ ବି ମୁଇଁ ତାହାକେ ଭୁଲି ନି ପାରବାର୍। ମୁଇଁ ତାର୍ ନମ୍ବର କେ ଡିଲିଟ୍ କରିଦେନିନ, ଫେସବୁକ୍, ଇନଷ୍ଟା, ହ୍ୱାଟ୍ସଆପ୍ ରେ ତାହାକେ ବ୍ଲକ୍ ମାରିଦେନିନ, ଲେକିନ୍ ମୁଇଁ ତାହାକେ ଭୁଲି ନି ପାରବାର୍। ମୁଇଁ କାଣା କରମି ଆଉ? ବିଷ ଖାଇ କରି ମରିଯିମି ନା ଉଚ୍କି କରି ମରିଯିମି? ଏ ଭଗବାନ, ମତେ ରାସ୍ତା ଦେଖା, ଏ ଭଗବାନ, ମତେ ଶକ୍ତି ଦେ। ମୁଇଁ ତାର୍ ସାଙ୍ଗେ ବରବାଦ ହେବାର୍ ନିନ, ମତେ ଆଗକେ ବଢ଼ବାର୍ ଅଛେ। ଆଗକେ କାଣା ହେବା ଯେ ମୋର୍ ଜିନ୍ଦଗିରେ ମତେ କିଛି ଜଣା ନାଇନ। ମୁଇଁ ତାହାକେ ଖାଲି ଭୁଲବାର୍ ଅଛେ, ଭୁଲବାର୍ ଅଛେ, ଭୁଲବାର୍ ଅଛେ। ଆବେ ଚୁପ୍! ତତେ ଯଦି ଭୁଲବାର୍ ଥିଲା ତାହାକେ, ତାର୍ ସାଙ୍ଗେ କେଁ କରି ଚୁଟକୁ ଚୁଟା କରୁଥିଲୁ? ଇହାଚିନି ବରବାଦ ହେଇସାରଲା ବାଦ କାନ୍ଦୁଛୁ, ଲାଜ ଲାଗବାର୍ କଥା। ଯେତେବେଲେ ରିଚାର୍ଜ ନାଇଁ ଥାଇ, ରିଚାର୍ଜ କରିଦଉଥିଲୁ, ପାର୍କ ମାନକେ ବୁଲେଇ ନଉଥିଲୁ, ଆଇସ୍କ୍ରିମ ଖାଉଥିଲୁ, ସପିଂ କରୁଥିଲୁ, ସେତେବେଲେ ମଜା ଲାଗୁଥିଲା। ଇହାଚିନି କାନ୍ଦି ଲାଗୁଛି କହ। ସେତେବେଲେ ତ ତୋର୍ ମା ବୁଆ କହୁଥିଲେ, ସେତାର୍ ପିଛାରେ ନି ପଡ଼, ନି ପଡ଼, ବରବାଦ ହେଇଯିବୁ କହୁଥିଲେ, ଲେକିନ୍ ମାନଲୁ? ନି ମାନି, ଉଲ୍ଟା ତାର୍ ସାଙ୍ଗେ ଲଟକି ଥିଲୁ ନ। ଆଉ ଇହାଚିନି ବରବାଦ ହେଇସାରଲା ବାଦ, ହେ ଭଗବାନ, ମତେ ଶକ୍ତି ଦେ ଯେ ମୁଇଁ ଭୁଲି ଯିମି କହୁଛୁ। ଘଣ୍ଟାକେ ଶକ୍ତି ନି ମିଲେ। ତୁଇ ଯଦି ଭୁଲବାର୍ କେ ଚାହୁଁଛୁ ବୋଲେ ତୋର୍ ମା ବୁଆକେ ଟିକେ ଦେଖ। ତୋର୍ ମା ବୁଆ ଟିଫିନ ରେ ଭାତ ଧରି କରି ଦୁସରା ଲୋକର୍ କବାଟ ଯାଉଛନ୍। ତୁଇ ଯଦି ଭୁଲବାର୍ କେ ଚାହୁଁଛୁ ବୋଲେ ତୋର୍ ବହେନ କେ ଟିକେ ଦେଖ। ତୋର୍ ବହେନ ଦୁସରା ଲୋକର୍ ଖୁରି ଗିନା ମାଜି ଯାଉଛେ। ତୁଇ ଯଦି ଭୁଲବାର୍ କେ ଚାହୁଁଛୁ ବୋଲେ ଯେ ତୋତେ ଆଜକା ଧୋକା ଦେଇଛେ ରେ, ଯେ ତୋତେ ବରବାଦ କରିଛେ, ସେ ଧୋକାବାଜ କେ କିଛି ଗୁଟେ କରି କରି ଦେଖେଇ ଦେ। ଯେତେବେଲେ ତୋର୍ ଟାଇମ ଥିଲା କିଛି ଗୁଟେ କରବାର୍, ସେତେବେଲେ ତ ତେରି ମେରି କରୁଥିଲୁ, ଲେକିନ୍ ଇହାଚିନି ବି ଟାଇମ ଅଛେ, କିଛି ଗୁଟେ କରି କରି ଦେଖେଇ ଦେ। ଯଦି ଏସ୍ ତୁଇ ନି ଦେଖାବୁ ବୋଲେ ତାହାକେ, ସେ ଟୁକେନ୍ ତୋତେ ଧୋକା ଦେଲା କି ନି ଦେଲା, ସେଟା ତ ପଛର କଥା ଏ। ଲେକିନ୍ ତୁଇ ତୋର୍ ମା ବୁଆକେ ଜରୁର ଧୋକା ଦେଇଛୁ। ସେଥିର୍ଲାଗି ତୋର୍ ମା ବୁଆ ଜି ଥାଉନ୍ ଥାଉନ୍ କିଛି ଗୁଟେ କରି କରି ଦେଖେଇ ଦେ, ନାଇଁ ତ ଭବିଷ୍ୟତରେ ନିଜକେ ନିଜ୍ ମାଫ ନି କରି ପାରବୁ। ଇ ରଙ୍ଗୀନ ଦୁନିଆନୁ ବାହାରକେ ନିକଲ। ଏସ୍ ତୁଇ ନି କହୁଛୁ, ସେ ମତେ ଧୋକା ଦେଲା, ଏନ୍ତା କଲା, ଛାଡ଼ି କରି ପଲେଇ ଗଲା, ତ ଠିକ୍ ହେଲା। ଇଟା ତ ଗୁଟେ ମୌକା ଏ, ଇଟାକେ ତ ମୌକା କହେସନ୍, ଆଉ କେନ୍ଟାକେ ମୌକା କହେସନ୍? ଇ ମୌକାରେ ତ କିଛି ଗୁଟେ କରି କରି ସେଟାକେ ଦେଖେଇ ପାରବୁ। ତୁଇ ଗୁଟେ ବୀର ଯୋଦ୍ଧା ହୋ, ଆଉ ସେତାର ଟେନସନ ଛାଡ଼ ଆଉ ଆଗକେ ବଢ଼। ଯଦି ଭିଡିଓ ପସନ୍ଦ ଲାଗଲା ବୋଲେ ଲାଇକ୍ କର ଆଉ ଚ୍ୟାନେଲ କେ ସବସ୍କ୍ରାଇବ କର। ଜୟ ହିନ୍ଦ, ବନ୍ଦେ ମାତରମ୍।